ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜ୍ ଆମେ ବିସ୍କିଟ୍ ବନାମା, ଯେନ୍ଟା କି ବିନା ସୋଢ଼ା, ବିନା କ୍ଷୀରରେ। ତ ଆସୁନ୍ ଆଜ୍ ବନାମା। ଗୁଟେ ବାଉଲ୍ ନେଲି, ବାଉଲ୍ରେ ଅଟା 3ରୁ 4 ଚାମଚ ଦେଇଛେଁ। ତ ଅଟା ଦେଇ ସାରଲା ପରେ ଇହାଦେ ଆମେ ପକାମା ସୁଜି। ତ ସୁଜିର ବି 2 ଚାମଚ ଦେଇଛେଁ। ସୁଜି 2 ଚାମଚ ଦେଇ ସାରଲା ପରେ ଆମେ ଏଥୁ ପକାମା ଚିନି। ତ ଚିନିକେ ବି ଆମେ ପକାମା 2 ଚାମଚ, ବେଶୀ ନାଇଁ। ବେଶୀ ଦେଲେ କାଣା କି ବେଶୀ ମିଠା ହେଲେ ଛୋଟ ପିଲାଙ୍କର ଲାଗି ଭଲ୍ ନାଇଁ ହୁଏ। ତ 2 ଚାମଚ ଚିନି ଦେଇଛେଁ। ଯଦି ଆପଣ ଚାହେବେ ବେଲେ ଚିନି ଜାଗାରେ ଗୁର୍ ବି ଦେଇପାରବେ। ଇହାଦେ ମୁଇଁ ଦେଇଛେଁ ଇଲାଇଚି। ଇଲାଇଚିକେ ଛୋଟ ଛୋଟ ଟୁକୁଡ଼ାରେ ପକେଇ ଦେଇଛେଁ। ଇହାଦେ ପାଏନ୍ ଦେଲି। ପାଏନ୍ ଦେଇ ସାରଲା ପରେ ଟିକେ ଅଏଲ୍ ଦେମା। ଅଏଲ୍ ଦେଇ ସାରଲା ପରେ ଭଲ୍ ଭାବେ ଟିକେ ଚକଡ଼ି ଦେମା, ଯେନ୍ଟା କି ଦେଖବାର୍କେ ବି ସୁନ୍ଦର ଦିଶବା। ତ ଭଲ୍ ଭାବେ ଚକଡ଼ି ଦେନି ପୁରା ସଫ୍ଟରେ ଧୀରେ ଧୀରେ କରି। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାର୍ ବିଲକୁଲ ବି ନାଇଁ ଭୁଲବେ। ତ ଏନ୍ତା ହିଁ ଏକା ବିସ୍କିଟ୍ ବନାବେ, ଛୋଟ ପିଲାଙ୍କର ଲାଗି ବହୁତ ବଢ଼ିଆଁ, ଖାଇବାର୍କେ ବି ବଢ଼ିଆଁ, ବହୁତ ଟେଷ୍ଟି। ତ ଆପଣମାନେ ବି ଏନ୍ତା ହିଁ ଏକା କରବେ, ଅଟାରେ ତିଆରି ବିସ୍କୁଟ୍ ବହୁତ ଟେଷ୍ଟି, କ୍ରିସ୍ପି। ଆସୁନ୍ ଆଜ୍ ବନାମା। ଭଲ୍ ଭାବେ ଗୋଲ୍ କରି ଦେଇଛେଁ। ଗୋଲ୍ କରି ଦେଇ ସାରଲା ପରେ ଢାପି ଦେଇଛେଁ। ଢାପି ଦେଇ ସାରଲା ପରେ ଫିର୍ ଓଢ଼େଇ ଦେମା। ଓଢ଼େଇ ଦେଇ ସାରଲା ପରେ ଦେଖୁନ୍ କେତେ ସୁନ୍ଦର ହେଇଛେ, ଟିକେ କିଛି ସମୟ ପାଇଁ ଢାପି ଦେଲାକି। ତ ଇହାଦେ ଆମେ ବେଲମା, ଯେନ୍ଟା କି ଇହାଦେ ଭଲ୍ ଭାବେ ବେଲି ଦେମା। ବେଲି ଦେଇ ସାରଲା ପରେ ଚକୁ ମାଧ୍ୟମରେ କଟିଂ କର୍ମା, ଯେନ୍ଟା କି ଛୋଟ ଛୋଟ ଟୁକୁଡ଼ାରେ ଦେଖବାରେ ବିସ୍କୁଟ୍ ଏନ୍ତା ଦେଖାଯିବା ଦେଖବାର୍କେ। ତ ଆପଣମାନେ ବି ଏନ୍ତା ହିଁ ଏକା କରବେ। ତ ମୁଇଁ ଭଲ୍ ଭାବେ ବେଲି ଦେଇ ସାରଲିନ। ତ ଇହାଦେ ଚକୁରେ ଛୋଟ ଛୋଟ ଟୁକୁଡ଼ାରେ କାଟିଦେମା, ଯେନ୍ତା ଦେଖବାର୍କେ ସୁନ୍ଦର ଲାଗ୍ବା। ଆପଣମାନେ ବି ଏନ୍ତା ହିଁ ଏକା ଥରେ କରବେ, ଛୋଟ ଛୁଆର୍ ଲାଗି ବଢ଼ିଆ ହିଁ ଏକା, ବହୁତ ହି ସୁନ୍ଦର। ତ ଇହାଦେ ମୁଇଁ ଛୋଟ ଛୋଟ ଟୁକୁଡ଼ାରେ କାଟିଦେନି, ଯେନ୍ତା ଦେଖବାର୍ ବିସ୍କୁଟ୍ ଭଲିଆ, ବିସ୍କୁଟ୍ ଏନ୍ତା ସୁନ୍ଦର ଦେଖବାର୍କେ ଗଲେ ଟୋଷ୍ଟ ବି ଏନ୍ତା ଦିଶୁଛେ। ତ ଏନ୍ତା ହିଁ ଏକା କରବେ ଆପଣମାନେ ନିଶ୍ଚିତ ଭାବରେ, ଛୋଟ ପିଲାଙ୍କର ଲାଗି ବହୁତ ବଢ଼ିଆ ଲାଗ୍ସି। ତ ଇହାଦେ ଆମେ ସବୁକେ ଟିକେ ଛୋଟ ଟୁକୁଡ଼ାରେ କାଟି ଦଉଛୁଁ, ଯେନ୍ଟା କି ଛୋଟ ଛୋଟରେ। ଦେଖୁନ୍ କେତେ ସୁନ୍ଦର ହେଇଛେ। ଆପଣମାନେ ନିଶ୍ଚିତ ଭାବରେ ଏନ୍ତା ହିଁ ଏକା କରବେ, ବହୁତ ବଢ଼ିଆ ଲାଗ୍ସି ଛୋଟ ପିଲାଙ୍କର ଲାଗି। ତ ସବୁ ବିସ୍କିଟ୍କେ ମୁଇଁ କାଟି ଦେଇଛେଁ। ତ ଆପଣମାନେ ଯଦି ଚାହିଁବେ ବେଲେ ବିସ୍କିଟ୍କେ କିଛି କଟିଂ କରିପାରବେ ଚକୁ ସାହାଯ୍ୟରେ। ତ ଏନ୍ତା ହିଁ ଏକା କରବେ। ତ କେତେ ସୁନ୍ଦର ଦେଖାଯାଉଛେ ଦେଖୁନ୍ ଆପଣମାନେ। ତ ମୁଇଁ ସବୁ ବିସ୍କିଟ୍କେ କରିଦେଇ ସାରଲି କଟିଂ। କିଛି ବିସ୍କୁଟ୍ କଟିଂ କରିଛେଁ, ଆଉ ଗୁଟେ କିଛି ସାଧା। ତ ଆପଣମାନେ ବି ଯଦି ଚାହିଁବେ ସବୁକେ ବି କରିପାରବେ। ତ ମୁଇଁ ବିସ୍କିଟ୍ଟା ତ ଆମର ରେଡ଼ି। ଦେଖୁନ୍ କେତେ ସୁନ୍ଦର ହେଇଛେ। ତ କେତେ ସୁନ୍ଦର ହେଇକରି ବେଲି ଦେଇଛେଁ। ଇହାଦେ ଆମେ କଢ଼େଇ ବସାମା, କଢ଼େଇରେ ଇହାଦେକେ ସେ ବିସ୍କିଟ୍କେ ଛାନମା। ତ ବିସ୍କିଟ୍ ପକେଇ ଦେଇ ସାରିଛେଁ। ସବୁ ବିସ୍କିଟ୍କେ ଆସ୍ତେ ଆସ୍ତେ ଧୀରେ ଧୀରେ ଦେମା। ତ ବିସ୍କିଟ୍ଟା ତ ଆମର ରେଡ଼ି। ଦେଖୁନ୍ ଏନ୍ତା ହିଁ ଏକା ଛାନବେ, କେତେ ସୁନ୍ଦର ଛାନଲା ବେଲେ ବି ଦେଖାଯାଉଛେ। ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ ବିଲକୁଲ ବି ନାଇଁ ଭୁଲବେ। ତ ବିସ୍କିଟ୍ଟା ତ ଆମର ରେଡ଼ି। ଦେଖୁନ୍ କେତେ ସୁନ୍ଦର ହେଇଛେ। ଏନ୍ତା ହିଁ ଏକା ବନାବେ, କେତେ ସୁନ୍ଦର ଦେଖବାର୍କେ ବି। ଏନ୍ତା ବନାବେ।